ନଡ଼ିଆ ଘିନିଥିଲି ମୁଇଁ ଏଇଟା। ନଡ଼ିଆ ଘିନିଥିଲା। ଧୂପକାଠି, ଆରୁ ମୋର୍ କାକା ମିଠା ଘିନିଥିଲା। ମିଠା ଘିନିଥିଲି। ତୋର ଇନଷ୍ଟା ଆଇଡି ଟିକେ କହି। ପ୍ରଦୀପ ମଲ୍ଲିକ ହେଲା ଦିବାନା। ତ ହାଇ ଫ୍ରେଣ୍ଡ, କେନ୍ତା ଅଛ? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ, ଆମେ ବହୁତ ଭଲ୍ ଅଛୁଁ। ଆଉ ସ୍ୱାଗତ କରୁଛେଁ ଆମର ନ୍ୟୁ ବ୍ଲଗ୍କେ। ଆଉ ଆଜି ହଉଛେ ନୂଆଖାଇ, ଆଉ ଆମେ ସକାଲୁ ଉଠିକରି ଇଟା ଯାଉଛୁଁ ଆମେ ଧାନ୍ ଆନି। ଆର୍ ମୋର୍ ସାଙ୍ଗେ ଅଛନ୍ ମୋର୍ ଭଞ୍ଜା, ଇଟା ଦେଖ। ତାପରେ କେନ୍ତା ଅଛ? ମୁଇଁ ବି ଭଲ୍ ଅଛେ। ତାରେ ଭଲ୍ ଦେଖ ଆମର ନ୍ୟୁ ବ୍ଲଗ୍କେ। ଦେଖିଲେ ତୁମକୁ ଭଲ୍ ଲାଗଲେ ଲାଇକ୍ ଜହଟେ କରିଦେବ, 1000 କରିଦେବ। ଲାଇକ୍ 1000 କରିଦେବ। ଆର୍ ମୋର୍ ଭଞ୍ଜା ଇହାଦେ ବ୍ରସ୍ ଫ୍ରସ୍ କରବେ, ଆର୍ ମୁଇଁ ଯାଏସି ଧାନ୍ ଆନି। ଚାଲ ଦେଖୁଛେଁ କେନେ ଯାଉଛେଁ ହେଲା। ଆର୍ ଇହାଦେ ମୁଇଁ ପହଞ୍ଚି ଯାଇଛେଁ ଖେତ୍କେ, ଆଉ ମୋର୍ ଦାସୀ ସେ ଆଡ଼ୁ ଆସୁଛେ। ଆ ଦେଖ ଦାସୀ, ବହୁତ ହ୍ୟାଣ୍ଡସମ୍। ଇ ଖେତେ ରହେଲେ ବି କେତେ ହ୍ୟାଣ୍ଡସମ୍ ଦେଖୁଛ ତ, ପୁରା କ୍ୟୁଟ୍ ବାଲା ହେ। ଆରୁ ଧାନ୍ ଘିଚି ଲାଗ୍ବା ମତେ, କେନ ଧାନ୍ ଘିଚି ହେନେ ନେବା। ଆ ଦେଖ ଖେତେ। ତ ଚାଲ ଇହାଦେ ଆମେ ଯିମା ସିଧା ଯେନ ଧାନ୍ ହେଇଛେ ହେନକେ ଯିମା ଚାଲ। ଆଉ କେନ୍ତା ଘିଚମୁ କାଣା ସବୁ ଦେଖାମି ତୁମକୁ ହେଲା। ଶୁଇକରି ଉଠିଛୁ ଜଷ୍ଟ, ମୁହଁ କାନ୍ ମାନେ କେନ୍ତା ଦିଶୁଛେ ଦେଖୁଛ ତ। ଦେଖ, ଦେଖ। ତ ଚାଲ ଯିମା ଇହାଦେ ଆମେ ଧାନ୍ ଘିଚି। ଦେଖ କେନ୍ତା ରାସ୍ତା ଇଟା। ମୋର୍ ଦାସୀ ମତେ ଇଟା ଲମଉଛେ କେନ୍ତା ରାସ୍ତା କି। ହେଁ? ବନା, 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 ବନା ନାଇଁ କହୁଛି, ତାମାନେ ଆଗଲି ରାସ୍ତା ମତେ କଢ଼ଉଛେ ଇଟା ଦେଖ। ବାଇକ୍ କେ ବାଟେ ଥୋଇଦେନୁ ଆଉ ଚାଲତେ ଇଟା ଆସୁଛୁ। ତ ଫାଇନାଲି ଇଟା ସେ ଜାଗାକେ ପହଞ୍ଚି ଗନୁ। ଦେଖ, ଇଟା ସବୁ ଆମର୍ ଦାସୀ ଇଟା ଦେଖୁଛେ ଆମର୍ ଧାନ୍ ଡୁଲି ବାଲାକେ, ତାର୍ କକାକେ, ମୋର୍ ମାମୁକେ। କେନ୍ ଆଡ଼େ ଗଲା ବୋଲୁଛେ। ଇଟା ଦେଖ, କେହି ନିନ ତ ହେଥିର୍ ଲାଗି ଡର୍ ଲାଗୁଛେ, ଥିଲେ ଟିକେ ଅଲଗା ଲାଗ୍ସି। ତ ଚାଲ, ଇହାଦେ ଧାନ୍ କୁଟମା ଇଟା। କହ ଟିକେ କହ। ତ ଚାଲ, ଜଲ୍ଦି ଜଲ୍ଦି କୁଟମା। ତ ଫାଇନାଲି ଆମର୍ ଧାନ୍ କୁଟବାର୍ ସରିଯାଇଛେ। ଆ ଦେଖ, ଧାନ୍ ଧୁନି କୁଟି କରି ଆମେ ଯାଉଛୁଁ ଇହାଦେ ଘର୍। ସକାଲୁ ସକାଲୁ ମୁହଁ କାନ୍ କେନ୍ତା ଦିଶୁଛେ, ଉଠିକରି ଇଟା ଡାଇରେକ୍ଟ ଧାନ୍ ଘିଚି ଆସିଥିନୁ। ଆରୁ ଇହାଦେ ଯାଉଛୁଁ ଆମେ ଘର୍, ଆଉ ରାସ୍ତା କେନ୍ତା ଅଛେ ଦେଖେଇ ଦଉଛେଁ ତମକୁ ବ୍ୟାକ୍ କ୍ୟାମେରା କରି କରି ହେଲା। ଆଉ ମୋର୍ ଦାସୀ କେନ୍ତା ଆଗଲି ଆଗଲି ଭାଗି ଦଉଛେ, ତାକର୍ ଖେତ୍ କିନି ସବୁ ଜାନିଛେ। ତ ଚାଲ ବ୍ୟାକ୍ କ୍ୟାମେରାରେ ଦେଖୁଛେଁ ହେଲା। ଧାନ୍ ଆମର୍ ଘିଚବାରଟା ରୁଆଟା ସରିଯାଇଛେ, ଆର୍ ମୋର୍ ଦାସୀ ଉଡ଼ି ଦଉଛେ ସେଟା ଦିଶବାର୍ ନି ବି। ହଁ ଦେଖ, ବହୁତ ହି ସ୍ପିଡ୍ ଦେଖିଛେ କି ନି, ତାକର୍ ଖେତ୍ ତ ସିଧା ଛୁଟୁଛେ ନ। ହଁ ଦେଖ, ତ ଚାଲ ଜଲ୍ଦି ଜଲ୍ଦି ଘରକେ ଭାଗି ଯିମା, ଆରୁ ଇଟା ଫେର୍ ଏଟା କର୍ମା। ତ ଚାଲ। ତ ଫାଇନାଲି ମୋର୍ ପିଲା ସାଙ୍ଗେ ଭେଟ୍ ପଡ଼ିଗନୁ। ଇଟା ଗୁଟେ ନଡ଼ିଆ ଘିନି ଦେଇଥିଲି ମୁଇଁ ଇଟା। ନଡ଼ିଆ ଘିନି ଦେଇଥିଲା। ଧୂପକାଠି ଆରୁ ମୋର୍ କାକା ମିଠା ଘିନି ଦେଇଥିଲା। ମିଠା ଘିନି ଦେଇଥିଲି। ତୋର ଇନଷ୍ଟା ଆଇଡି ଟିକେ କହିଦେ, କମେଡି ମାନେ ମସ୍ତ ବନାସି। ମୋର୍ ଇନଷ୍ଟାଗ୍ରାମର ଆଇଡି ହେଲା MR Sidhu. MR Sidhu ମାରବ, କମେଡି ମାନେ ମସ୍ତ ମସ୍ତ ଆଏସି। ଆଏସି। CIDର ଗୋଟେ ବନେଇଛେ, ଦେଖିଲେ ନ ହେବ। ଦେଖିଲେ ନ ମସ୍ତ ଲାଗ୍ସି। MR Sidhu ମାରବ ହେଲା। ଆଜ୍ ବର୍ଷା ହେଇଛେ, ବର୍ଷା। ଆଦେ ବସିଛନ୍ ଗୁଲୁ ଦା। ଆର୍ ବର୍ଷା ଆଜ୍ ମଜା କରିଦଉଛେ। ଚାଲ ଜଲ୍ଦି ଜଲ୍ଦି ମିଠା ମୁଠି ଘିନି କରି ଇହାଦେ ଘର୍ ଭାଗ୍ମା। ତ ଗାଇସ୍, ଫାଇନାଲି ମୁଇଁ ଧାନ୍ ଆରୁ ମିଠା ନେଇକରି ଇଟା ସିଧା ଘରକେ ପହଞ୍ଚି ଯାଇଛେଁ। ଆରୁ ଆମର୍ ନନୀ ଇଟା ଖେଲୁଛେ, ଦେଖ। ତ ଚାଲ, ଇହାଦେ ବ୍ରସ୍ ଫ୍ରସ୍ କରି କରି ରେଡ଼ି ହେଇଯିମା। ଧାନ୍ ଦେଖ, ଇଟା ମୋର୍ ମା ଦଉଛେ, ମୋର୍ ମା ଇହାଦେ ରାନ୍ଧବା ଇଟା। କେନ୍ତା ରାସ୍ତା ଯାଏସି ଦେଖ ଧାନ୍ କେ। ହସି ଦେ ରେ ମା, ଟିକେ ହସି ଦେ। ଧାନ୍ ବଢ଼ିଆ ହେଇଛେ ନା? କେନୁ ଆନଲୁ? ଇଟା ମୋର୍ ମାମୁଁ ଘରଟା। କେନ୍ ତୋର୍ ମାମୁଁ? ମୋର୍ ମାମୁଁ ନାଁ ନି ଜାନେ ଗୋ, ମାମୁଁ ବୋଲସି ଖାଲି। ହଁ। ଚାଲ, ଇହାଦେ ସବୁକେ ଜଲ୍ଦି ଜଲ୍ଦି ରେତି ନେମା। ତ ଫାଇନାଲି ଇହାଦେ ରେତବାରଟା ଆମର୍ ସରିଗଲା। ଏ କେନ୍ତା କରବୁ ମା ଇହାଦେକା? ଭାଜମୁ। ଏ ଭାଜବେ ଇହାଦେ। ତାରପରେ ନୂଆ ଖାଇମୁ। ନୂଆ ଖାଇମୁ। ଇଟା ଦେଖ, ମୋର୍ ବାପା ଇଟା ଦୁକାନ ବିକି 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 ଖଲି ଦନା ଟିପୁଛେ। ଖଲି ନି ଟିପବାର୍ ତାଲ୍ ଗୋ? କେନ୍ତା ଟିପା ହେସି ଦେଖ। ଏତେ ଟିପଲାନ। ଦେଖ ଇଟା। ତ ଗାଇସ୍, ଇହାଦେ ଯାଉଛୁଁ ଆମେ ମାମୁଁ ଭଞ୍ଜା ଗାଧି। ଏଇଟା ଦେଖ ମୋର୍ ଭଞ୍ଜା, ଆର୍ ଏଇଟା ମୁଇଁ, ଆର୍ ଏଇଟା ଯାଉଛୁଁ ଆମେ ଗାଧି। ଗାଧି, ଆରେ ମୁଇଁ ଆସିଯିବା ଆଉ ଉଦିଲିବି। ଉଦିଲିମୁ। ସାବୁନ୍ ସାମ୍ପୁ ଧରିକରି। ଆର୍ ଚାଲ, ଆମ ଗାଁ ବନ୍ଧ ଦେଖାମୁ ତମକୁ, ହେଲା। ଗାଇସ୍, ଫାଇନାଲି ଆମେ ପହଞ୍ଚି ଯାଇଛୁ ଆମ ଗାଁ ବନ୍ଧ। ଏଇଟା ଆମ ଗାଁ ହଉଛି ବନ୍ଧ, ଦେଖ କେନ୍ତା ଅଛି ଯେ। କେନ୍ତା ଅଛି ଦେଖ, ମସ୍ତ ପୁରା। ଚାଲ, ଆମର୍ ଘାଟ୍କେ ଯାଇକରି ତମକୁ ଦେଖଉଛେଁ, ହେଲା। ସବୁ ଗାଧି କରି ଭାଗି ଆଇଲେନ, ହେଟା ଦେଖ, ଡନ୍ ଲେଖା ହଉଛନ୍ ପୁରା। ଗାଧି ଦେଲ, ଗାଧି ଦେଲେ। ରାସ୍ତାରେ ଛଚା ହେଇଛେ, କେନ୍ତା ମସ୍ତ ଅଛି ଦେଖ। ଦେଖ ଆମ ଗାଁ ବନ୍ଧ। ଚାଲ, ହେ ବନ୍ଧ ନ ଯାଇକରି ଦେଖଉଛେଁ, ହେଲା। ପୁରା ସିଧା ଆମର୍ ଘାଟ୍ ନକେ। ତୁମେ ଗାଧବ ଇହାଦେ କା? ତ ନୂଆଖାଇ ଲାଗି ଇଟା ରେଡ଼ି ହେଇଗଲୁନ, ଗାଧି ଗୁଧା କରି ଦେଖି ପାରୁଥିବ। କେନ୍ତା ଦିଶୁଛି କମେଣ୍ଟ କରବ। ଆର୍ ଦେଖ, ଆର୍ ମୋର୍ ଭଞ୍ଜା ସବେ ରେଡ଼ି ହେଲେନ, ମୋର୍ ଭଞ୍ଜା ମାନକୁ ଦେଖେଇ ଦେଉଛେଁ, ଚାଲ ହେଲା। ଏ ଦେଖ, ମୋର୍ ଭଞ୍ଜା କେନ୍ତା ଗେଟଅପ୍ରେ ଅଛେ, ତମକୁ ଦେଖଉଛେଁ, ହେଲା। ଭଞ୍ଜା, ଆସ ଟିକେ, କେନ୍ତା ଅଛେ ଦେଖାମୁ। ଦେଖ, ମୋର୍ ଭଞ୍ଜା ବି ରେଡ଼ି ହେଇଗଲେ, ବାକି କୁରି ନି ହେବାର୍ କିଛି ନି, ଖାଲି ସାର୍ଟ ପ୍ୟାଣ୍ଟ ପିନ୍ଧି ଦେଇଛନ୍, କାଁ କର୍ବା ଆରୁ। ଏ ତାର୍ ମାଇଁ ରେ ଦେଖ, ରେଡ଼ି ହେଇଗଲାନ ଇଟା। ମୋର୍ ଭଞ୍ଜା। ଆରେ ଏତକର୍ ଲାଷ୍ଟକେ ଆମର୍ ନନୀକେ ଦେଖାମା ହେଲା, କେନ୍ତା ରେଡ଼ି ହଉଛେ, ଚାଲ। ଏ କାଠ ସାଇକଲ ଲେଖାନ ଏନ୍ ଦେବୁ, ହେଁ? ଆମେ ଗୋଡ଼ତେ ନି ଦେଖାବାର୍ ନ କାଏଁ? ଭଲ ଲାଗେ, ଝିଅଟା ବି ହେନ୍ତା କରୁଛନ୍। ହେଁ, ଏନ୍ କରିଥିବୁ ରେ, ଏ ମଞ୍ଜୁ ଶାଗ୍ ଡୋଲେ ଲେଖନ୍ ଦେ। ଟୁଲି ଏନ୍। କିଏ ଏଟା? ବେରି ବୁଢ଼ୀ। ଚାଲ। ଏନୁ ବସବୁ ଯା। ଯା ରେ। ଟାଟା କରିଦେ। ପଇସା ଦେ, ପଇସା। ଯା, ବସି ଯା, ଘରେ ଥନ। ନି ବସୁ? ହଁ, ଚାଲ, ଦେଖ ଗୁଜ୍। ଚାଲ, ମୁଇଁ ବି କରମି ଏନ୍ତା। ଏନୁ ବସ, ଏନୁ ବସ ବୁଢ଼ୀ, ବସ, ଆ, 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 ଏନୁ ବସ, ଏନୁ ଗୋଡ଼ ଧୋଇ ଦେମି, ଆ। ନି ହେଲେ ନି ଗୋଡ଼ ଧୋଏ ମୁଇଁ। ବସି ଦେବୁ ଯା ଏଟା। ବସବୁ ଯା। ବସ, ବସ, ଆ, ଆ। ଏ, ଦିଦି ହେତେ ଦିଦି ସାଙ୍ଗେ ବସବୁ ଯା। ଆମର ସାଙ୍ଗେ ଦିଦି କୁଲେ ବସବୁ ଯା। ଆସ ନା, କୁଲେ ବସମା। ଗୋଡ଼ ଧୋଇ ଦେବେ। ପା ଏଟା ପା, ଗୋଡ଼ ଧୋଇଛନ୍ ପା। ପା, ଜୁହାର କରସନ୍ ଯେ। କାଁ ହେଲା? ଆନି କା, ଆନି କା। ଆନି ଗୋଟେ ଖୋଇଦେମି, ଆ। ଫୁଲ ଗୋଟେ ଖୁଜିଅ ବେଟା। ଏ ଖୁଜିଅ। ନି ନୁ କା, ପଇସା ଦେମି, ପଇସା ନି ନେଲେ ସିନା ହେବା, ଦେଖ ମା ଘା। ହେ ବଏ ପଇସା ରେ। ହଁ, ହେଟା କେନ୍ତା? ହେଟା କେନ୍ତା ଲୋଭ ଲାଗ୍ସି? ହେଟା ଦେ ଦଉଛି। ଦେଖ, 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 ଦେଖ। ସବୁ ଭଲ କେତେ ବେରେ ବୁଢ଼ା। ନୂଆଟା ହେଲେ। ଇପୁଆ ଚିଡ଼ିଆ ମାନେ ତ ତୋକେ ବି ଦେଲେ। ଆରେ ମଞ୍ଜୁ ତୋତେ ଗୁଟେ ଗୋଡ଼ ଧୋଇ ଦେସି। ମଞ୍ଜୁ ଜୁହାର ନି କରବାର୍ ନା କାଏଁ ନା? ଏ ପାସରି ଗଲା ନା ମୋର୍ ଖେଡ଼ଗି ମଚା। ଧର୍, ପାଏନ୍ ଆନି ଦେବୁ ମୋର୍ ବୁଆ ସେନ୍‌କେ। ଧର୍ ରେ ବୁଢ଼ୀ, ତୁଇ ଗୁଟେ ହେଲେ କାଏଁ ମନ୍ ଦୁଃଖ। ମଞ୍ଜୁ ମତେ ବଡ଼ ପଇସା ରେ। କେନ୍ତା, ଦେ, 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 ଦେ। ସମାନ ସମାନ ଟା ନ। ଦାଦା କେ, ଦାଦା। ମୁଡ଼ିଆ ମାରି ଦେ ବେଟା। ମୁଡ଼ିଆ ଗୁଟେ ମାରି ଦେ। ମୁଡ଼ିଆ ମାରି ଦେ। ମୁଡ଼ିଆ ମାର। ଗୋଡ଼ ଦେଖା, ଗୋଡ଼ ଦେଖା। ଗୋଡ଼ ଦେଖ। ମୁଡ଼ିଆ ମାରି ଦେ। ହଁ, ସମି।